ଭୂମିହୀନ ଥିଲେ ମିଳିବ ଜମି। ଯେନ୍ମାନଙ୍କର ନିଜର ଚାଷ୍ କରବାର୍ ଜମି ନାଇନା, ଯେନ୍ମାନେ କି ଭୂମିହୀନ, ତାଙ୍କର୍ ରହେବାର୍ ଲାଗି ବି ଜାଗା ନାଇନା, ସେମାନେ କେନ୍ତା କରି ଭୂମି ପାଏବେ ସରକାରଙ୍କ ତରଫରୁ, ଇ ଭିଡିଓରେ ଜାଣମା। ଦେଖୁନ୍, ଆପଣଙ୍କର ପରିବାରରେ କାହାରି ନାଁରେ ବି କେନ୍ସି ପ୍ରକାରର ଚାଷ୍ ଜମି ନାଇଁ ଥିବାର୍ ଅଛେ। ପ୍ରକୃତରେ ଆପଣ ଜଣେ ଭୂମିହୀନ ହେଇଥିବାର୍ ଅଛେ। ତାର୍ ସାଙ୍ଗେ ଆପଣଙ୍କର ପାଖେ BPL card କିମ୍ବା NFSA ration card ଥିବାର୍ ଅଛେ। ଇ ସବୁ ଅଛେ ବୋଇଲେ ଆପଣ ସରକାରଙ୍କ ତରଫରୁ ଭୂମି ପାଇପାରବେ। ଆପଣକେ କାଣା କରବାକେ ପଡ଼ବା? ଗ୍ରାମ ପଞ୍ଚାୟତରେ RI କିମ୍ବା ତହସିଲ ଅଫିସରେ ଯୋଗାଯୋଗ କରିକିନା ସେନ ଆପଣଙ୍କୁ ଫର୍ମ ଗୁଟେ ଭରି କରି ଦେବାକେ ପଡ଼ବା, ଯେନ୍ ଫର୍ମରେ କି ଆପଣ ନିଜର ଡିଟେଲ୍ସ ସବୁ ଭରି କରି ଦେବେ ଯେ ଆପଣ କେନ ରହୁଛନ୍, କେନ୍ ଜାଗାର, କେନ୍ GP, କେନ୍ ଗାଁ, ସବୁ ଭରି କରି ଦେବେ। ତାର୍ ସାଙ୍ଗେ ଆପଣ କାଣା କରବେ, ଆପଣଙ୍କର ଯେନ୍ ଆବଶ୍ୟକ ଡକୁମେଣ୍ଟଟା, ସେଟା କାଣା ମୁଇଁ ଆପଣଙ୍କୁ କହୁଛେଁ। ଆଧାର କାର୍ଡ, ରେସନ କାର୍ଡ, ଆଉ ଯେନ୍ ଜାଗାରେ ଅଛନ୍, ଯେନ୍ ଗାଁରେ, ସେନର ରେସିଡେଣ୍ଟ ସାର୍ଟିଫିକେଟ୍, ଆଉ ଜମି ନାଇନ ବୋଲିକରି ଆପଣଙ୍କର ସରପଞ୍ଚରେ ଲେଖେଇ କରି ନେଇଥିବେ, କିମ୍ବା ଆପଣଙ୍କର RI ନୁ ଲେଖିଥିବେ। ତ କାଣା ହେବା, ଇଟା ଯେତେବେଲେ ନେଇକରି ଆପଣ ତହସିଲ ଅଫିସରେ ଦେବେ, ଆପଣଙ୍କୁ RI ଏବଂ ତହସିଲଦାର ଆପଣଙ୍କର ଜାଗାକୁ, ଯେନ ରହୁଛନ୍, ସେନକେ ଭେରିଫାଏ କରବାର୍ ଲାଗି ଆଏବେ। ଯେତେବେଲେ ଆପଣ ଭେରିଫାଏ ହେବେ, ସେତେବେଲେ ଯେନ୍ ଆପଣଙ୍କର ଗାଁରେ ଯେନ୍ ଅଞ୍ଚଳରେ ରହୁଛନ୍, ସେ ଅଞ୍ଚଳରେ ଦେଖବେ ସରକାର ଯେ ଆପଣଙ୍କର ପାଖେ କେନ୍ଟା ସରକାରୀ ଜମିନ୍ ଖାଲି ଅଛେ, ଯେନ୍ଥିରୁ କି ଆପଣକେ 4ରୁ 10 ଡିସମିଲ ଜାଗା ଭିତରେ ମିଳିଯିବା। ଆଉ ଇ ଜାଗା ଯେତେବେଲେ ମିଲବା, ଆପଣଙ୍କର ନାଁରେ ପଟ୍ଟା ବନିଯିବା, ଯେନ୍ଟା କି RORରେ ଆପଣଙ୍କର ନାଁ ଶୋ କରବା। ସରକାର ଆପଣଙ୍କର ସ୍ଥାନ, ମାନେ ଆପଣଙ୍କର ଅଞ୍ଚଳ ହିସାବରେ ଆପଣଙ୍କୁ ମାନେ ସେ ଫିକ୍ସ କରବେ ଯେ ଆପଣକେ 4ରୁ 10 ଡିସମିଲ ଭିତରେ କେତେ ଜାଗା ଦିଆଯିବା ବୋଲି। ତ ଇ ସବୁ କରବେ ବୋଇଲେ ଆପଣ ସହଜରେ ଭୂମିହୀନ ଥିଲେ ଜାଗା ପାଇପାରବେ। ଇଟା ସବୁ ଅଞ୍ଚଳରେ, ସବୁ ବ୍ଲକରେ, ସବୁ ଡିଷ୍ଟ୍ରିକ୍ଟରେ ସୁବିଧାଟା ଅଛେ। ଆପଣ ଯଦି ଅଫିସକେ ଯୋଗାଯୋଗ କରିକିନା ଯଦି ପଢ଼ବେ ପ୍ରକୃତ ଭୂମିହୀନ ବୋଇଲେ ଆପଣ ଜମି ପାଇପାରବେ।